ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରେୟା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରେୟାରେ। ଆଉ ଇଟା ଦେଖୁନ୍, ମୋର୍ ଭିଡିଓ ଆଜି କିଏ ସୁଟ୍ କରୁଛେ। ରିୟା ସୁଟିଂ କରୁଥିଲା ଆଜିର ଭିଡିଓ, ଆଉ ରିୟା ବି ଆସି ଯାଇଛେ। ତ ଆମେ ଦୁଇ ବହେନ୍ କରିକିନା ଏଟା ଆସିଛୁଁ ପହେଲା ଆମର ଇନର୍ ପଞ୍ଚମୁଖୀ ହନୁମାନ ମନ୍ଦିରକେ, ଯେନ୍ତା କି ଆଗରୁ ବି ଆପଣମାନକେ କହିଛେଁ କି ମୁଇଁ ସବୁ ମଙ୍ଗଳବାର ଆଉ ଶନିବାରକେ ଯିସିଁ ଦର୍ଶନ କରବାର୍ ଲାଗି। ତ ଆଜି ମୋର୍ ସାଙ୍ଗେ ସାଙ୍ଗେ ରିୟା ବି ଆସିଛେ ଦର୍ଶନ କରବାର୍ ଲାଗି। ଆଉ ଇନୁ ଦର୍ଶନ କଲା ପରେ ଆମେ ଟିକେ ସବୁଆଡ଼େ ବୁଲାବୁଲି କରିକିନା ଘରକେ ଯିମୁ, କାଏଁଯେ କି ରିୟା ଆଇଲା ଦିନୁ ଆମେ ଘରୁ ବିଲକୁଲ ବି ନି ବାହାରିଥିଲୁ। ଆଉ କିଛି କମ୍ ଦିନ ରହେଲା, 2-3 ଦିନ ମାନେ, ତ ସେ ପଲାବା, ହେଥିଲାଗି ଆମେ ଦୁଇ ବହେନ୍ କରିକିନା ଏଇଟା ଟିକେ ବୁଲାବୁଲି କରିଦଉଛୁଁ। ତ ଆମେ ପହେଲା ଯାଉଛୁଁ ଇନର୍ ସବୁ ଗଣେଶ ମୂର୍ତ୍ତି ମାନ ଦେଖବାର୍ ଲାଗି ଆଉ ଦର୍ଶନ କରବାର୍ ଲାଗି, କାଏଁଯେ କି ଆମେ ବାହାରୁ ବାହାରୁ ଦେଖିଥିଲୁ, ଭିତରଟା କେନ୍ସି ଥିରର୍ ବି ନି ଯାଇ। ତ ଆମେ ଏଇଟା ଇନୁ ଆମର୍ ହସ୍ପିଟାଲ ଛକ୍ ନୁ ଏଇଟା ଷ୍ଟାର୍ଟ କଲୁ। ଆଉ ଆମେ ସୁନ୍ଦରଗଡ଼ରେ ନା ଗଣେଶ ପୂଜାର ସିଲଭର ଜୁବଲି ହଉଛେ। ତ ଆମର ଇନ ସୁନାରୀପଡ଼ାରେ ପୁରା 25 ଇୟର୍ସ କମ୍ପ୍ଲିଟ୍ ହେଲା ଗଣେଶ ପୂଜାକେ। ତ ଏଥର ସିଲଭର ଜୁବଲି ମନା ହଉଛେ। ତ ଏଥିଲାଗି ମୀନା ବଜାର ବି ଆସିଛେ ଆଉ 25 ବରଷର ଯେତ୍କି ବି ଗଣେଶ ମୂର୍ତ୍ତି, ସବୁ ମୂର୍ତ୍ତି ମାନକେ ସଜା ହେଇଛେ ଆଉ ରାସ୍ତାଘାଟ ଇମୁଡ୍ ନୁ ସେମୁଡ୍ ପୁରା ବଢ଼ିଆ ଭାବେ ଡେକୋରେଟ୍ ବି କରାହେଇଛେ। ଏଥିଲାଗି ଲୋକଙ୍କର ଭିଡ଼ ବି ଏତ୍କି। ଆଉ ସେଆଡ଼େ ଅଲଗା ଫିଲ୍ଡରେ ନା ଅର୍କେଷ୍ଟ୍ରା, ତାପରେ ଡ୍ୟାନ୍ସ ପ୍ରୋଗ୍ରାମ ମାନ ବି ହଉଛେ, ଫୁଡ କୋର୍ଟ ମାନ ବି ଲାଗିଛେ। ତ ତ ମୁଇଁ ହେଥିର୍ ଲାଗି ବୁଲି ଆସିଛେଁ ରିୟା ସାଙ୍ଗେ ଇନକେ। ଆମେ ଦୁଇ ବହେନ୍ ଯାଉଛୁ ସିନା, କିନ୍ତୁ ଆମକେ ଫେର୍ ଅଧା ରାସ୍ତାରୁ ଗାଡ଼ି ରଖିକିନା ଚାଲି ଚାଲି ଯାଇ ଲାଗ୍ବା, କାଏଁଯେ କି ଗାଡ଼ି ଆଗକେ ନି ଛାଡ଼ବାର୍। ଆଉ 25 ବରଷ ଭିତରେ ଯେନ୍ତା କି ଇନେ ବହୁତ ୟୁନିକ୍ ଷ୍ଟାଇଲର ଗଣେଶ ମୂର୍ତ୍ତି ମାନେ ବନସି, କେବେ କେଲାରେ ବନସି ତ କେବେ ଚକୋଲେଟରେ, କେବେ ମହମରେ, କେବେ ଚା ପତିରେ, କେବେ କଏନରେ, କେବେ ବିସ୍କିଟରେ, ଏନ୍ତା ସବୁ ଡିଜାଇନର ବନା ହେଇଛେ। ତ ଏଇଟା ଦେଖୁନ୍, ସବୁ ମୂର୍ତ୍ତି ମାନକେ ସଜା ହେଇକିନା ରଖା ହେଇଥିଲା। ତ ସମସ୍ତେ ଇନକେ ଦେଖବାର୍ ଲାଗି ଆସୁଛନ୍, ଆଉ ମୁଇଁ ବି ଯିସି ଦେଖିକିନା ଆସବି, ଆଉ ଆପଣମାନେ ବି ମୋର୍ ଭିଡିଓରେ ଦେଖି ପକଉନ୍। ଆମର୍ ବୁଲା ନୁହେଁ ସରେନ, ତ ମୁଇଁ ରିୟାକେ ହଡ଼ବଡ଼ଉଥିଲି ଜଲ୍ଦି ଆସ୍ କହିକିନା। ଆଉ ଯେନ୍ତା ଯେନ୍ତା ମାନେ ଟିକେ ଟାଇମ୍ ହଉଛେ ନା, ହେନ୍ତା ହେନ୍ତା ଭିଡ଼ଟା ବି ବଢ଼ତେ ବଢ଼ତେ ଯାଉଛେ। ଆଉ ସେଆଡ଼େ ପ୍ରୋଗ୍ରାମ ମାନେ ହଉଛେ ଯେ ଏବେ ପ୍ରୋଗ୍ରାମ ଥି ଯାଇ ନି ହୁଏ, କାଏଁଯେ କି ବହୁତ ଭିଡ଼ ଅଛନ୍। ଆଉ ପ୍ରୋଗ୍ରାମ ତ ରାତିର୍ 11-12 ବଜେ ତକ୍ ଚାଲୁଛେ, ବଟ୍ ଘରେ ହେତ୍କି ଟାଇମ୍ ତକର୍ ବାହାରେ ରହେବାରଟା ପୁରା ଷ୍ଟ୍ରିକ୍ଟଲି ମନା ଏ। ତ ଆମେ ମାନେ ଏଖେନ୍ 8 ବାଜିଲାନ, ଅଧା ଘଣ୍ଟା ଭିତରେ 8:30, 9 ବଜେ ଭିତରେ ଯେନ୍ତା ଘର୍ ପହଞ୍ଚି ଯିମୁ। ଆଉ ଇଆଡ଼େ ବି ସବୁ ଗଣେଶ ମାନ ରଖା ହେଇଥିଲା, ତ ଇନେ ବି ଆମେ ଦେଖିକା ଯେ ଆସିଥିଲୁ, କାଏଁଯେ କି ଅଧା ଅଧା ରାସ୍ତାରେ ରଖା ହେଇଥିଲା ଆଉ ଅଧା ଅଧା ଏନ୍ତା ଗୁଟେ ଫିଲ୍ଡ ଭିତରେ ନା ସବୁ ଲାଇନ୍ ବାଇ ଲାଇନ୍ ରଖା ହେଇଥିଲା। ତ ସବୁଆଡ଼େ ବୁଲିଦେଲୁ, ସିଲଭର ଜୁବଲି ପୁରା ଦେଖଲୁ। ଖାଲି ଗୁଟେ ଭାଗବତ ମନ୍ଦିର ଭିତରେ ଡେକୋରେଟ କରାହେଇଥିଲା, ଇ ଭିତରକେ ଆସିଛୁ ଆମେ ଦେଖବାର୍ ଲାଗି। ରିୟା ବାହାରେ ଭୋଗ ନଉଥିଲା, ତ ହେଥିର୍ ଲାଗି ମୁଇଁ ଭିତରକେ ପଲେଇ ଆସିଲି, ଦେଖି ଦୁଖା କିନା ଯିବି କହିକିନା। ତ ଇନେ ନା ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କେ ରଖା ହେଇଥିଲା। ଆଉ ଠିକ୍ ଟିକେ ବାକି ଦେଖିଛେ କିନି ରିୟା ଫୋନ କଲା କି ମୋର୍ ସରିଗଲାନ, ଆସ୍ ଯିମା କହିକିନା। ତ ମୁଇଁ ହେଥିର୍ ଲାଗି ହଟବଟ ହଟବଟରେ ଗଲି। ତ ବସ୍ ଟିକେ ବାକି ଦେଖିକିନା ସାଙ୍ଗେ ସାଙ୍ଗେ ବାହାରି ଜଷ୍ଟ ଏବେ ବୁଲିକିନ୍ଦ୍ରିକିନା ଘରକେ ଆସଲୁ। ଆଉ ଆମେ ଆଉ ଦୁଇ ତିନିଟା ଜାଗା କଭର କରି ନି ପାରିଲୁ, ବଟ୍ ଯେତ୍କି ବି ଜାଗା କଭର କଲୁ, ମେନ୍ କରିକିନା ସିଲଭର ଜୁବଲି ମତେ ଆପଣମାନଙ୍କ ସାଙ୍ଗେ ସେୟାର କରବାର ଥିଲା। ମୁଇଁ ବି ନିଜେ ନି ଯାଇଥିଲି, ଆଜି ଫାର୍ଷ୍ଟ ଟାଇମ୍ ଯାଇଥିଲି। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକିନା ସିଓର ବତାବେ। ଯଦି ଭଲ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ନିଜର ଫ୍ରେଣ୍ଡ, ଫ୍ୟାମିଲି, ରିଲେଟିଭ୍ ସାଙ୍ଗେ। ଆଉ ମୁଇଁ ବହୁତ ଜଲ୍ଦି ଆସବି ଫେର୍ ଆଉ ଗୋଟେ ନୂଆ ଭିଡ଼ିଓ ନେଇକିନା। Bye bye, take care.